ସୁମରିଲ ମତେ ଆଜ। ଆଗ ଶ୍ରୀକୃଷ୍ଣ ବୋଲନ୍ତି ଜାଣ ନାହିଁ କି, ରଙ୍ଗା ଅବତାର ଯହିଁ ପାଇଁ କି ଲୋ ଗୋପାଳୁଣୀ ତୁଲେ ମୁହିଁ। ଆଗ କରି ନାହିଁ ରାସ ଆଜ ଯେ ବତ୍ସ। ସଜନୀ ଗୋ ଦୂତୀ ସହି ହେଲେ ଗୋପୀମାନେ ହେଲେ ନାହିଁ। ବାବୁ ଗୋ। ହଁ, ହଁ। ମତେ କାଏଁ ତିନି ଡାକଲ ଦି କଥା ଜଲଦି କହ। ଆମର ଘରେ କେତେ କେତେ କାମ ଅଛେ ନା ଗୋ ମାମୁ। ମୋର ପାଖେ ଟାଇମ ଆର୍ ନେନ। आज का डेट में ଆଜିର୍ ଦିନେ ଯେଡ଼େ ବଡ଼ ହସ୍ପିଟାଲ କେ ବି ବେମାରୀ କେ ନେବ ବୋଇଲେ, ହେ ବେମାର କେ ଦେଖି କରି ଡକ୍ଟର ସୁଜା ନାଇଁ ମାରି ଦେତା। କାଣା କରସି ସଖା? ତମର ଖୁନ କେ ଚେକ୍ କରବା, ତମର ମେସିନ ପକାବା ଚେକ୍ କରବା, କାଣା ସବୁ ତୁକ କେ ଚେକ୍ କରବା। ପଛେ କେନ୍ ବେମାର ବାହାରଲା ବୋଲି କରି ହେ ରିପୋର୍ଟ ବାହାରି ସାରଲେ ଟ୍ରିଟମେଣ୍ଟ କରସି। ହେ ତମର ଇ ଦିଲର କଥା, ପେଟର କଥା, ତଲର କଥା, ଆଖିର କଥା, ଥୁତମାର କଥା, କି ଆମର ଇ ଗୁତି କେ ନେ କହିଲେ ଇ ବପୁନଟି ଜାନବା କେ ନେ ଗୋ। ହେ ଗୋ ମାମୁ। କାନ୍ତି ଲାଗି ଡାକଲ ବୋଲଛ? ଶୁନବ। ଆଜ ଦେଖିଲି ରେ ନବୀନ ବୟସୀ ବାଳା। କବି ସମ୍ରାଟ ଉପେନ୍ଦ୍ର ଭଞ୍ଜଙ୍କର ଓଡ଼ିଆ ସାହିତ୍ୟ ଓଡ଼ିଶୀ କିପରି ଭାବରେ ଓଡ଼ିଶୀ ମାଧ୍ୟମରେ କହେମା? ଆଜ ଦେଖିଲି ରେ ନବୀନ ବୟସୀ ବାଳା। ଆଜ ଦେଖିଲି ରେ ନବୀନ ବୟସୀ ବାଳା। ଆଜ ଦେଖିଲି ରେ ନବୀନ ବୟସୀ ବାଳା। ପାଇଥାନ୍ତି ଯେବେ ଚନ୍ଦ୍ରବଦନୀ କି, ପାଇଥାନ୍ତି ଯେବେ ଚନ୍ଦ୍ରବଦନୀ କି, କରିଥାନ୍ତି ଗଳା ମାଳା। ଆଜ ଦେଖିଲି ରେ। ସଜ ଦେଖିଲି ରେ, ନବୀନ ବୟସୀ ବାଳ। କାଲି ମୁଇଁ ଯମୁନା କୂଲକେ ଯାଇଥିଲି ଗୋ ଦୂତୀ। ହଁ, ହଁ। ଇସ୍କୁଲକେ ନାଇଁ ସଖା, ଯମୁନା କୂଲ। ଆଉ ଯେତେବେଲେ ମୋର୍ ରାଧା ମାଇ କୁରଙ୍ଗୀ ନୟନୀକେ ଦେଖି ଦେଇଛେଁ, ସେ ବେଲକୁ ଦୂତୀ ମୋର୍ ଆଇକେ ପଚର ଭାତ ବଲବାଟା ମୁଇଁ ଖାଏବାନି, ପଖାଲ, ପଖାଲ, ଗରସା, ଗରସା କେଚୁଛେ। ବଲ ଭାଜି ଆର୍ ପଖାଲ ଖାଲି। ଆର୍ କାଣା ହେଇଥିଲା ଜାନିଛ? ଆର୍ କାଣା ହେଇଛେ ଗୋ ବାବୁ? ଆଗୋ ସୁନ୍ଦର କନ୍ଦର୍ପ ଦର୍ପଣ ପରାଏ, ଝଟକୁଥିଲା ତା ମୁଖ। ଦାଦା ତା ବାପା ସୁନ୍ଦର କନ୍ଦର୍ପ ଦର୍ପଣ ପରାଏ, ଝଟକୁଥିଲା ତା ମୁଖ। ଚାହିଁବା ମାତ୍ରକେ କ୍ଷୟ ଗଲା ମୋର, ଚାହିଁବା ମାତ୍ରକେ କ୍ଷୟ ଗଲା ମୋର ଅଙ୍ଗରୁ ଅନଙ୍ଗ ଦୁଃଖ। ଆଜ ଦେଖିଲି ରେ ନବୀନ ବୟସୀ ବାଳା, ଆଜ ଦେଖିଲି ରେ ନବୀନ ବୟସୀ ବାଳା। ଦୂତୀ ଗୋ, ମୋର୍ ମାଇକେ ଆନିଦେବା ଲାଗି ଧନ ମୁଇଁ ତମକୁ ଡାକିଛେ, ମୋର୍ ମାଇକେ ଆନିଦେବ ଯଗୁ। ଆଗୋ ଏଥୁକୁ ଉପାୟ କର ବହନ, ମନେ ସୁମରି ବିଧାତା ବଚନ। ଏ ମା, ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ, କାହାଠାରେ ତୁମେ ବୋଲୁଛ ମତି, ତା ପାଶକୁ ଯିମି ମୁହିଁ। କହିବି ମାମୁଁ, ମୋହିବି ତା ମନ କାହ୍ନୁ କଲା କାହ୍ନୁ, ବାବୁ ଆଣି ନ ଦେମି ଭେଟାଇ। ଶ୍ରୀକୃଷ୍ଣ ବୋଲନ୍ତି 16,000, ତା ମଧ୍ୟେ ରାଧିକା ବଡ଼େ ସୁନ୍ଦର, ବିଶେଷ ଅଟେ ସେ ରାଜଦୁହିତା, ତା ପାଶକୁ ଦୂତୀ ଚଳ ତୁରିତ ଗୋ, ମୁଁ ଅଟେ ରାଜତନୟ ଗୋ। ଏତେ ବୋଲି ହରି ଦୂତୀ କର ଧରି ଭେଟାଇ ଦିଅ ପ୍ରାଣ ଓ, ଲା, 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 ଲା। ସଜନେ, ମୋର୍ ରାଧା ମାଇ ଲାଗି ମୁଇଁ ଝୁରି ମରି ଯାଉଛେଁ ଧନ। ଏ ବୁଆ, ଝୁରି ନି ମା, ଝୁରି ମାରଲେ କାଁ କରବୁ? ଛୋଟ ଛୋଟ ଗଡ଼ଟା ମାରବୁ। ହେଲେ କେ ବାବୁ। ହଁ, ହଁ। ରାଧା କେ ଅତି ସୁନ୍ଦରୀ କି ଦର୍ପଣ କରିଦିଛୁ ବସେ। କଥା କହୁଛ, ମୋର୍ ରାଧା ମାଇକେ ଛାଡ଼ିଦେଲେ ସବୁ ଗୋପ ପୁରା ହାଣିରେ ମେସ୍ ନ ଗୋ। ଆର୍ ମତେ କେତେ ଡାକଲୁ? ତମେ ବି ସୁନ୍ଦର ଅଛ ଗୋ ଯେ ମୁଇଁ ତମର ଏ ମା। ମୁଇଁ ରିସ୍ମି ହେରେ। ତାର ରାଧା ମାଇ ଯେନ୍ତା ଦିଶୁଛେ ଗୋ, ବେଶୀ କାଲି ନି କି ବେଶୀ ଗୋରି ନି, ବେଶୀ ମୋଟା ନି କି ବେଶୀ ପାତଲି ନି, ବେଶୀ ଡେଙ୍ଗି ନି କି ବେଶୀ ବୁଟି ନି, ଯେନ୍ତା ଦିଶୁଛେ ତାର ମାଇ ଗୋ, ଯେତେ ଆଁଟି ଆଁଟି ଭାତ ଖେଇ ଦେଖୁଛେ ଭୋକ୍ ନି ଲାଗବା। ସତି ଗୋ। ଦୂତୀ ଗୋ, ତମେ ବି ସୁନ୍ଦର ଅଛ ଗୋ, ଖାଲି ତମର ଗୁଟେ ଜିନିଷ ଟିକେ ମସ୍ତ। କାଁ ଜିନିଷ କମି କହି ଦେଖ। ହେ ତମର ନାକ୍ ଗୁଟେ ଜେଡ଼େ ଅଛେ ଯେ ତକ ଆମର ଅନ୍ତରଲା ଗାଁ ଲୋକେ ପଚର ଦୁଇ ମାନ ଧାନ ଧରବା ମାଏପ ଢମା ନାକି। ଦେଖୁଛୁ ଗୋ ମାମୁ, ଇ ନାକର କଥା କହିଦିଅ ଗୋ। ଦୁଇ ମାନ ଧାନ? ଆମର ଅତରଲାନେ ଯେତେବେଲେ ଧାନ ଚୁଲନେ କମାସୁ କହେ। କମାସ। ବୋରା ଫୋରା ଯଦି ସର୍ଟ ହେଇଗଲେ ଡାଇରେକ୍ଟ ଦୂତୀକେ ଫୋନ କରସୁଁ ନା। ତାପରେ କାଣା କରସନ୍? ଦୂତୀ ଖଳାକେ ଯାଏସି, ନାକକେ ଧରି ଉଠେଇ ଦେସି ଏତେ ଡେଙ୍ଗ, ଧାନ ଯୋ ଭରା ସେ ଭରସୁଁ, ମଚାକେ ଗଲେ ସିକରେ ଦେସି। ଓ, ମଚାକେ ଯାଇକରି ସିକରେ ଦସ ଯେ ଗଦା ଗଦା ଧାନ। ଏ ବା, ଆମ ଘରେ ପରୁ ସିକରେ ଦିଛେ ସୁନନ୍ଦ ଧାନ, 3 ବରଷ ହେଲା ଖଉଛୁ। ସରବାର ନେ। ସଜନୀ, ଯ ମୋର୍ ମାଇ କେନ୍। ହେଲେ ଗୋ ବାବୁ ଗୋ। ହଁ। ତମେ ହେତ୍କି କଥା କହି ପାରୁଛ, କଥାଟେ ପଚରାମି ବୋଲଛେ। କଥାଟେ ପଚରାବ? ହଁ। କାଣା ପଚରାବ ଗୋ? ନା ଗୋ ମାମୁ। ତୁମ ନାମଟେ କିସ? କେଉଁ ଦୂତୀ ନାମ ଧରି ଡାକିଛ? ମାମୁ ଗୋ। ତୁମ ନାମଟେ କିସ? କେଉଁ ଦୂତୀ ନାମ ଧରି ଡାକିଛ? ଦୂତୀକୁ କର ମାନ କହନା। ବାବୁ ଗୋ। ହଁ, ହଁ। ଆମେ ତ ଗୋପୁର ଆଠଟା ଦୂତୀ ଅଛୁ। ଆଠଟା ଦୂତୀ ଭିତରେ ତମେ କେନ୍ ଦୂତୀକେ ଡାକିଛ? ଆର୍ ଦୂତୀକେ କାଁ ମାନ୍ୟ କରସ? ଇ କଥା କହିଲେ ମୁଇଁ ବିଶ୍ୱାସ କରମି ଯେ ଆମର କୃଷ୍ଣ ବୋଲି, ନାହେଲେ ବିଶ୍ୱାସ ନାଇଁ କରମି। ସଖା। ଜଲଦି ଜଲଦି କହ। ଦୂତୀ ଆମର ଦୂତୀ ହେଇକରି ଆମକେ ମିଆଉଁ କରୁଛନ୍। ଆଗ ବଳବନ୍ତ ଠାରେ ବଳବନ୍ତ ସିନା ପ୍ରକାଶ ହି ଯୁଦ୍ଧ କର୍ମ। ବଳହୀନ ଠାରେ ବଳ ଦେଖାଇବା ନୁହଇ କ୍ଷତ୍ରିଙ୍କ ଧର୍ମ। ଯୋଦ୍ଧାକୁ ଯୋଦ୍ଧା ଯେନେ ପୋଡ଼ି ତା ଯୋଦ୍ଧା ପଣ ଯାଏ ଛଡ଼ି। ଆଗ ସମ୍ବାଳ ପ୍ରହାର କରୁଛି କାଣ୍ଡ। ଦେହେ ତୋର ବାଜିଲେ ହେବ ଖଣ୍ଡ ଖଣ୍ଡ ଗୋ, ଛିଡ଼ି ଯିବ ଗଣ୍ଡି ମୁଣ୍ଡ। ଆଗ ଏବେ ତୁ ହୋଇବୁ ରୁଣ୍ଡ। ନ ଜାଣି ମୋ ସଙ୍ଗେ କରୁଅଛୁ ବାଦ। ଆଗ ନ ଜାଣି ମୋ ସଙ୍ଗେ କରୁଅଛୁ ବାଦ। ପୁଟକି ନନି, ଢମା ନାଖି, ସିଗେ ନାଖି, ତୁଇ ତ କେତେ ଶିଖିଅଛୁ ନା। ମାମୁ ଗୋ, ଆମେ ମୁନୁଷ ପିଲା ଆର୍ ଝିଅ ପିଲା ଡରମା କେଁ? ଆରେ କୁକୁର ହେଇ ବୁଲୁଟା ନ ତାରା, ତୋର ନାମେ ବାଜେ କେତେ ଡିଙ୍ଗରା। ହଁ। ମୁଇଁ ତମର ପାର୍ଟି ହେ। ହଁ, ତମକେ ଗୋ ମାମୁ ସକାଲ ବେଲେ ଚଟନି ବାଢ଼ି ଦେମି, ବାସି ଦେମି ଯେ। ନେ ମକେ ଖୁଶ କରିଦେବୁ। ଖୁଶ କରମି ନା ଗୋ ମାମୁ, କେତେ ଲୋକ କରିଦେନି ନା ବାବା, ତମେ ଖୁଶ କରନି ନା ଗୋ। ଆରେ କୁକୁର ହେଇ ବୁଲୁଟା ନ ତାରା, ତୋର ନାମେ ବାଜେ କେତେ ଡିଙ୍ଗରା। କୁକୁର ଜାତିର ନାଇଁ ମହତ। ମୋର ଆଗେ ହେଉ ଧକ ଧକରେ ଯେନ୍ ବାହାଦୁରୀ ଦେଖାଉଛୁ। ଭାଲା ଯୁଗେ ପଡ଼ି ଗଲୁ ରେ ମାଙ୍କଡ଼। ଖାବୁ ମେହେରି ମାଳ। ମାମୁ ଗୋ, କୁକୁରର ଗୁଣ କାଣା ଜାନିଛ ଗୋ? କେନ୍ତା ମା? ଯେ ଲଗେ ମେଟ୍ ଗୁଡ଼ି ଗୁଡ଼ି ଥିବା, ତୁଲସୀ ବୁନ୍ଦ ଗୁଡ଼ି ଥିବା, ସେ ଜାଗା ନେ କରି କୁକୁର ମାନେ ଏକ କରସନ୍। ସେ ପରି ପିଲା। ଓରେ ବେଡ଼ି ଖାଲି ଜାଗା ଟିକେ କରବା କେ, ହେତିର୍ ଲାଗି ଆଡ଼ କେ ଦେସି। ତମେ ଗୁଟେ ଆର କୁକୁର କେ ସାନ୍ ବୋଲୁଛନ୍ ସଖା। କୁକୁର ଯେନ୍ତା ଜାଗା ନେ ରହି ପାରୁଛେ, ମନୁଷ ଲୋକ ନେ ରହି ନି ପାରବା ହେନ୍ତା। ଏ ମା, ଆମେ ମାନେ ଛାଡ଼କେ କେନ୍ ପଚାରେ? ଆମକେ ତ ଟଙ୍ଗେ କରଲେ କି ନି, ହେ ବିଚରା କେ ଯେ 8 ଲାଖ ଟଙ୍କାର କାର ନେ ଆଗ କାର ଗାଡ଼ି ଥି ବୁଲୁଥିସନ୍, କାର ଗାଡ଼ି ଥି ସଖା। ଦେଖସ କେନୁ? ଆର୍ ଯେନ୍ ବିସ୍କୁଟ ମନୁଷ ମାନେ ଖାଇ ନି ପାରନ୍, 60 ଟଙ୍କିଆ, 70 ଟଙ୍କିଆ ବିସ୍କୁଟ ଡାଇରେକ୍ଟ ପାରେ କେ କେସି। ଏ ବେଟା କୁକୁର କେଚୁଛେ। କୁକୁର କେ ଇଂରାଜୀ ରେ କହେସନ୍ ସଖା ଡଗ୍। ଡଗ୍। ଡଗ୍ ମାନେ DOG, dog ମାନେ କୁକୁର। କୁକୁର। ଆଉ ତାର ଉଲ୍ଟା ଯଦି ପଢ଼ି ଆନବ କାଣା ହେବା? GOD, ଗଡ ମାନେ ଭଗବାନ। କୁକୁର ଗୁଟେ ଭଗବାନ ହେ। କଲି ଯୁଗେ କାଁ ବୋଲସନ୍ ସଖା? କାଁ ବୋଲସନ୍? ପିତା ମାତାକୁ ଛାଡ଼ି କରି ପୂଜା କରୁଛନ୍ ପୁତୁଲା। ସେନ୍ତି କି ବାବୁ? ସେଥିର୍ ଲାଗି ବାବୁ। ହେ କୁକୁର ଯାଇକରି ଦେବତା ସାଲେ ମୁତଲା। ବୁଝଲ, ମୋର୍ କଥା ବୁଝଲ, ଜଗ ମୋର୍ ମାଇ କେନ୍ ଦେବ ଗୋ। ବାବୁ ଗୋ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣରେ ସହି। ହଁ, ହଁ। ଆଗୋ ଲଲିତା ଦୂତୀକୁ ଡାକିଛି ମୁହିଁ। ହଁ, ହଁ। ଆଜ ସୋମବାର ଦିନ ଲୋ ଦୂତୀ, କାର୍ତ୍ତିକ ଶୁକ୍ଳ ପ୍ରତିପଦ ତିଥି। ହଁ। ଆଗୋ ସ୍ୱାତୀ ନକ୍ଷତ୍ର ଟିପୁଣ। ହଁ। ଦୂତୀଙ୍କୁ ମୁଁ ସଖୀ ଗୋ ମାନ୍ୟ କରୁଅଛି। ହଁ ଗୋ। କାଣା ମାନ୍ୟ କରସ ଖିସ? ସଖା। ହଁ, ହଁ। ଆମେ ଯେନ୍ ଦୂତୀକେ ଡାକିଛୁଁ, ହଏ, ହଏ। ତାଙ୍କର୍ ନାଁ ହେଲା ଲଲିତା। ଲଲିତା। କାର୍ତ୍ତିକ ମାସ ଥିଲା। ହଁ। ଆର୍ ସେ ଦିନ ଥିଲା ସୋମବାର ଦିନ। ହଏ। ନକ୍ଷତ୍ର କେନ୍ଟା ଲାଗିଥିଲା ଜାନିଛ? କେନ୍ଟା? ସ୍ୱାତୀ ନକ୍ଷତ୍ର ଲାଗିଥିଲା। ହଁ। ଆଉ ଦୂତୀକେ ସଖୀ ବୋଲି ମାନ୍ୟ କରସି ବୋଇଲେ କାଁ ବଲସି ଜାନିଛ? କାଣା ଗୋ? କାକି ବଲସି। କି କା ବଲସି ଗୋ? ମୁଇଁ ଏନ୍ତି କଥା ବେଲେ ମୋକେ ଜର ଆନି ଯାସି ନା। ହେ ଗୋ। ଆଗୋ ଦୂତୀକୁ ମୁଁ ସଖୀ ଗୋ ମାନ୍ୟ କରୁଅଛି। ହଁ। ଇ ତୋତେ ବାନ୍ଧବୀ କହୁଛି ଦୂତୀକେ ଲୋ। ତୋଠାରେ ବିଶ୍ୱାସ ଅଛି। ପୁରା ତମକେ ପୁରା ବେଟି ନେସି ସଖା। ତମକେ ପୁରା ଟୁମରୁ ଟାମରୁ ନା। ମତେ? ହଏ। ବାବୁ ଗୋ। ଦୂତୀ ଗୋ, ତୁମେ କହେଲ ଗୋ ପରେ ଆଠଟା ଦୂତୀ ଅଛନ୍ ବଲ। ହଁ। ତୁମେ ଯଦି ମତେ ଚିହ୍ନି ନାଇଁ ପାରଛ, ମୁଇଁ ତମକେ କେନ୍ତା ଚିହ୍ନମି ଗୋ ଧନ? ଆଗୋ, ମତେ ଉଲ୍ଟା ପଚରାବ। ଆଗୋ ହସିଣ କହନ୍ତି ଶ୍ରୀ ଚକ୍ରଧର କୃଷ୍ଣ ଦୂତୀକୁ ଗୋ ଶରଧା ମୋର। ଆଗୋ ଯେଉଁ ଦୂତୀ ସଙ୍ଗେ ମୁଁ କରିଛି ପ୍ରୀତି, ଆଗୋ ବେନି ଗୋଟି ଶିଶୁ ଜନ୍ମି ଅଛନ୍ତି ଗୋ, ଆସିଅଛ କେଉଁ ଦୂତୀ? ତୋର ଅଷ୍ଟ ଦୂତୀ ନାମ ବୁଝାଇଲେ ଧନ, ତୋର ଅଷ୍ଟ ଦୂତୀ ନାମ ଗୋ ବୁଝାଇଲେ ଧନ। ଇ ତେବେ ହେବ ପ୍ରତି ଯୁକ୍ତି, ତେବେ ହେବ ପ୍ରତି ଯୁକ୍ତି। ଅଷ୍ଟ ଦୂତୀ କେଉଁ ସେବାକେ କରନ୍ତି, ଆସିଅଛ କେଉଁ ଦୂତୀ ରସବତୀ? ଦେଖ ତ ଗୋ, ତୁମେ ବି ହେନ୍ତା ହଉଛ। ଦୂତୀ ଗୋ, ତୁମେ ତ କହେଲେ ଗୋପପୁରେ ଆଠଟା ଦୂତୀ ଅଛନ୍, କେନ୍ ଦୂତୀକେ ଡାକିଥିଲ ବୋଲଛ? ଆଠଟା ଦୂତୀର ନାଁକେ କହ, ସେମାନେ କାଣା ସେବା କରୁଥିଲେ, ଆଉ ତାଙ୍କର ମଧ୍ୟରୁ କେନ୍ ଦୂତୀ କୃଷ୍ଣ ପାଖକେ ଆସିଛ ଯେ? ଇ କଥା ଟିକେ କହ। ଥିଲେ, କେନ୍ ଦୂତୀ ଆଶା ହେଇଥିଲା, କେନେ ଅଙ୍ଗନବାଡ଼ି ହେଇଥିଲା, କେନେ ଲାଟ୍ରିନ୍ ସାଫ କରୁଥିଲା, ସେ କଥା। ତୋତେ ଲାଜ ନାଇଁ ନ କେଁ? ହେନ୍ତା କାମ କରସନ୍ କେ? କେନ୍ତା ସେ? ଲାଟ୍ରିନ୍ ସାଫ କରସନ୍ କେ ଦୂତୀ ମାନେ? ନାଇଁ କରନ୍। ତମେ ଦେଖିଛ? ମାମୁ ଗୋ, ତାହେଲେ କହିଦେମା ଗୋ। ଆଗୋ ଦୂତୀ କା ବଇଲେ ହେ ମୋହନ ଗୋ। କହୁଅଛି ଅଷ୍ଟ ଦୂତୀର ନାମ। ଆଗୋ ରୂପା ଦୂତୀ ଯେ ସ୍ୱରୂପା ଦୂତୀ। ଆରୁ ଜ୍ଞାନ ରୂପା ଦୂତୀ ଜ୍ଞାନ ଦିଅନ୍ତି। ଆଗୋ ମନ ରୂପା ଦୂତୀ ମନ ଜାଣନ୍ତି। ମନ ଜାଣନ୍ତି। ଆଗୋ କୃଷ୍ଣ ରୂପା ଦୂତୀ କୃଷ୍ଣ ସାଙ୍ଗେ ଥାନ୍ତି। ଚମ୍ପକଲା ଦୂତୀ ଯେ ଚନ୍ଦନ ଛେରା ଏ ମା, କେନେ ଚନ୍ଦନ ଛେରାନ୍ତି ଯେ ଟିକେ ଧରି ଆନବ। ମାମୁ ଗୋ, ଚନ୍ଦନ ଛେରା ବେଲେ ତାକର ପାଦେ ଗୋ ମାମୁ, ତାକର ବାଡ଼ଦର ଚନ୍ଦନ ଛେରା ଦିଅନ୍ତି ଗୋ। ହଁ, ଠିକ ଅଛେ। ଆଗୋ ମାଧୁରୀ ଦୂତୀ ଯେ ତୁମ ମାନ୍ୟ କରନ୍ତି। ନାଚି ଅଛି ସ୍ୱୟଂ ଦୂତୀ ଗୋ ମୋହନ। ସଭାରେ ଦେବୀ ବୁଝାଇ। ହେଲା କେଁ ଗୋ ବାବୁ? ହେବାଟା ହେଲା ଗୋ ସଜନୀ, ଯେ ଯ ମୋର୍ ମାଇକେ ଆନିଦେବ ଯ। ଯେ ଗୋ, ଜିମି ଗୋ ମାମୁ। ଏ ମା, ଯ ଗୋ। ସତେ କେଁ? ହଏ, ହଏ, ଯ। ବେଶୀ ଗୁଲଗୁଲା ନାଇଁ କର। ନେଇ କହ କାନ, ନାଇଁ କହନ ହୋ। ଏ ବାବୁ, କରୁଛ କା ବିଚାର? ଆନି ଯିଏ ମୁହିଁ ମା ରାଧିକାର ପୁର। ଯ ଗୋ, ଆଜରେ। ଆନି କହ ବାବୁ ଗୋ ରାଧା ଖବର। ସଜନୀ, କାଏଁ ଯେ ହେନ୍ତା ହେସ? ତମେ ଜାଣା ବଏଲେ ଦେଇଦେମୁ। ତମେ ମୁଇଁ ଯିମି ବେଲେ ଯାସି ଆନି ହେଲେ ନି ନା। ଏ ମା, ଯ ଗୋ, ରେଟ ଟୁଟା ପଟାପଟି କର। ଆଗୋ ମାଷ୍ଟର ଆରୁ ନିଶାନ ବାଲା କାହିଁ ବୋଲେ? ମାଷ୍ଟର ନିଶାନ ବାଲେ। ହଁ, ଟିକେ କାମରେ ପଡ଼ିଯାଇଛ। ଟିକେ ଆସ। ଯେତେ ଜାଣା ବେଲେ ବି ଦେମୁ ପଛେ ଯ। ଆହା, ଦୂତୀ କାର କର ଧରି, ବେଗେ ଆନି ଦେବୁ ରାଇ କିଶୋରୀ, ରାଇ କିଶୋରୀ ଗୋ। କହୁଛି ବିନୟ କରି ସଜନୀ ରେ। ବାବୁ ଗୋ। ହଁ, ହଁ। ଆହା ମୋର ରସିଆ ପିଲା, ରାଧାକୁ ଆଣିବି ଜବାବ ହେଲା, ଜବାବ ହେଲା ଗୋ। ଆରୁ ଠକ ଭଣ କାମ କଲେ? ଯଦି ଠକମି ବେଲେ ନା ଗୋ, ରାକ୍ସ ବି ଛିଗଲି ଯିବି ତମର। ସତେ କାଣା ଲାଞ୍ଚ ଦେବ? ମତେ। ଠକଲେ ବେଲେ କିରିୟା ଗୋଟେ ପାରି ପାରୁ। ମୋର ମୁଡ ଉପରେ ବେଲ ଯିବାକୁ ମା। ହେଲା କେ? ସତେ କାଣା ଲାଞ୍ଚ ଦେବ? କାଣା ଲାଞ୍ଚ ଦେବ? ଭାଲାର ରସିଆ ଗୋ। ବାବୁ ଗୋ। ହଁ, ହଁ। ଶୁଣ ତ। ହଁ। ଆର୍ କାଣା ଆନିଦେମି ଜାନିଛ? ଆର୍ କାଣା ଆନିଦେମି? ଆଗୋ କାନକୁ କର୍ଣ୍ଣ ଫୁଲ, ଆରୁ ଆନିଦେମି ହିଲ୍ ଚପଲ, ହିଲ୍ ଚପଲ। ମୁଇଁ ହିଲ୍ ଚପଲ ମାରି ନି ଜାନେ ଗୋ ମାମୁ। ମୁଇଁ ହିଲ୍ ଚପଲ ମାନେ ଥରେ ମୋର୍ ଗୋଡ଼ ଏନ୍ତା ମଲକି ଯାଇଥିଲା। ହେଟା ଖୁବ୍ ବଣିଆ ଗୋ, ଦୁରୁ ବି ଦେଖି ପାରସନ୍, ଦେଖ ବୁଠି ଲୋକ୍ ବି ଡେଙ୍ଗା ହେଇ ପାରସନ୍ ଏଡ଼କି ରେ। ଯେ ହିଲ୍ ଚପଲ ଇ ବୁଢ଼ା ବୁଢ଼ୀ ଲୋକ୍ ପିନ୍ଧୁ। ଦେଖ ତ ଗୋ ମାମୁ। ଆରୁ ଆନିଦେମି ହିଲ୍ ଚପଲ, ହିଲ୍ ଚପଲ ଗୋ। ପିନ୍ଧି ଚାଲୁଥିବ ସଲ ସଲ ସଜନୀ ଗୋ। ବାବୁ ଗୋ। ହଁ, ହଁ। ହସ୍ତକୁ ରତନ ଚୁଡ଼ି, ଆରୁ ଆଣିଦେବ ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ ଗୋ। ଫୁଲ ପଡ଼ିଥିବା ଧଡ଼ିକେ ଧଡ଼ି। ଆଗୋ ସେନ୍ଦୁର କଜଲ ଡିସ୍କୋ ଘଡ଼ି, ଆରୁ ଆନିଦେମି ପରଦା ଶାଢ଼ୀ, ପରଦା ଶାଢ଼ୀ। ପରଦା ଶାଢ଼ୀ ବେଲେ ବୁଢ଼ା ବୁଢ଼ୀ ଲୋକ୍ ପରଦା ଶାଢ଼ୀ ପିନ୍ଧବି ଗୋ ମାମୁ। ହଁ, ତାହେଲେ ଟେରିକଟ ଶାଢ଼ୀ, ଟେରିକଟ ଶାଢ଼ୀ ଆନିଦେମି। ନାଇଁ, ମା, ହେଟା ତ ପୁରା ଝିକଝିକା ଦିଶେ ନା, ବାରି ହେଇଯାଇଛେ ନା କାହେ ଦିନୁ। କାଁ ଶାଢ଼ୀ ଆନିଦେମି? ସମ୍ବଲପୁରୀ ପିନ୍ଧୁଛେ ନା। ସମ୍ବଲପୁରୀ ପିନ୍ଧୁଛ? ଆଜି ଲାଗି ପିନ୍ଧୁଛେ ଫେନ୍ସି ଶାଢ଼ୀ। ଦେଖୁଛ ଗୋ, ଅତରଲା ଗାଁ ଲୋକ୍ ଦେଖୁଛେ, ଦୂତୀ ଯେନ୍ ସମ୍ବଲପୁରୀ ପିନ୍ଧି ଦେଇଛେ, ଦେଖନୁ। ଆଜି ଲାଗି ପିନ୍ଧୁଛେ ନା ଗୋ ମାମୁ। ଯେନ୍ ଜିନିଷଟା ପିନ୍ଧବା ନି, ସେ ଜିନିଷଟା ମାଗୁଛନ୍ ସଖା। ଆଜି ଲାଗି କପଡ଼ା ଲତା ଧୋଇଛେ ନା ଗୋ ମାମୁ। ଇ ଫକଟ ନେ ମିଲୁଛେ ନା ବେଲେ ଲୋକ୍ 20 କେଜି ଖାଇଦେବେ। ଆ ଦେଖ, ସଙ୍ଗ ଦୁଚନ୍ ପୁରା, ଯ। ଆଗୋ ଆରୁ ଆନିଦେମି ପରଦା ଶାଢ଼ୀ, ପରଦା ଶାଢ଼ୀ ଗୋ। ସତେ ପଡ଼ିଥିବା ଫୁଲ ଧଡ଼ି ସଜନୀ ଗୋ। ଦୂତୀ ଗୋ, ତମେ ଜାଣା ବୋଇଲେ ସେଟା ଆନିଦେମି ଧନ, ମୋର୍ ମାଇ କେ ଆନିଦେବ, ଧାନ ଘର ତୁସରା, ଟାଇମ୍ ହେଲା ଦୁସରା। ହେଲେ ତମେ କେନେ ଥିବ ଗୋ ବାବୁ? ମୁଇଁ କଦମ ଗଛ ତଲେ ଥିମି ନ ଗୋ ଧନ। ଯେ ଯିବାଟା ଯିବି ଯେ ଶୁନ ତ। ହଁ, ହଁ। ଟଙ୍କା ଟୁଇଁ କେତେ ଦେତା ବେଲେ ଗାଡ଼ି ବସ୍ ଖର୍ଚ୍ଚା ନାଇଁ ଗୋ। ଖାଲି ହାତେ ଯିମି କେଁ? ସେ ଦିନ ଇ ନଟୁର ହାତେ ନି ପଠେଇ ଦେଇ କେଁ ଗୋ? ଏ ନଟୁ ତ ଘିନି ଖାଇଲେ ନା ଗୋ। ନଟୁର ହାତେ ପଠେଇଦେନି ଯେ ହେନ୍ତା ପଠେଇଦେମି ଗୋ ଧନ, ଯ ମୋର୍ ମାଇ କେ ଆନ। ମା ଗୋ, ପିଲା ବଡ଼ି କଞ୍ଜୁସଟା ଗୋ ମାମୁ। କଞ୍ଜୁସ? ହେ? କେଡ଼େ ବଡ଼ ଲମ୍ଫନ୍ଦିଆ ଲୋକ୍ ଯେ ତୁଇ ଚିହ୍ନିଛୁ କେଁ? ଆମର୍ ଯେନ୍ ଆଜ୍ଞା ଘରେ କର୍ତ୍ତାନୀ ବସିଥିଲେ। ହଏ। ହେ ଘର ବୁଢ଼ୀ ମେଢ଼ା ଦୁଇ ପଟ ବିକି ନେସି ବଏଲା ଆର୍ ପଏସାକେ ଡରେଇ ଦେଲା, ମୁଇଁ ବଡ଼ ସାଇ ମରେ ପଏଲା ଆଠନା ଗୋଟେ ନେଇ। ସତି ଗୋ ମା, ହେଲେ ତୁମର ବଡ଼ଟା ଖାଇ ଧର ଗୋ। ହଁ, ହଁ।